ଇଟା କାଣା କରୁଛନ୍ ବୋଲି ଭାବୁଥିଲେ କେଁ? ଇଟା ଆମ ଘର ପାଖେ କିନି ନାନୀ ଗୁଟେ ବୈଭବ ଲକ୍ଷ୍ମୀ କରୁଥିଲେ। ସେ ଇଟା ଉଦ୍ୟାପନ କରୁଥିଲେ ବେଲେ କିନି ଡାକିଥିଲେ ସମସ୍ତଙ୍କୁ। ସମସ୍ତେ ଇଟା ଯାଇଥିଲୁ ନ ବେଲେ ଭିଡିଓ ଟିକେ ହେନ୍ତା ବନେଇ ଦେଇଛେଁ ନ। ବେଶୀ କିଛି ତ ଭିଡିଓ ନାଇଁ ଦେଇ, ଆମର ପାଖର ପାଖରେ ଯାଇଥିଲୁ ସମସ୍ତେ। ଆଉ ତାଙ୍କର କିଏ କିଏ ହେଇଥିଲେ ରିଲେଟିଭ ହେନ୍ତା ଦୁଇ ତିନିଟା। ପାଖର ନାନୀ ଟିଅନ୍, ଏନ ପାଖରେ ହେସନ୍। କେତେ ପାଲି କରସନ୍ ମୁଇଁ ତ ନାଇଁ ଜାନି, ଆଠ ପାଲି କି ହେନ୍ତା ବାଗି ଲାଗୁଛେ, ମୋର ବି ସୁର୍ ନାଇଁ ହେବା ହେନ୍ତା। ଏଇଟା ଦେଖ, ସମସ୍ତଙ୍କର ଗୋଡ଼ ଧୁଇ କରି କିନି ସମସ୍ତଙ୍କୁ ଅଲତା ଲଗଉଥିଲେ, ଚୁଡ଼ି ପିନ୍ଧଉଥିଲେ, ତାପରେ କିନି ସମସ୍ତଙ୍କୁ ଭୋଗ ଦଉଥିଲେ, ଆଉ କିନି ବହି ଗୁଟେ ଗୁଟେ ବି ଦଉଥିଲେ ସମସ୍ତଙ୍କୁ ସାଙ୍ଗେ। ହେନ୍ତା ପରେ କରସନ୍ ବା ଉଦ୍ୟାପନ ଦିନ, ଲାଷ୍ଟ ଦିନ, ତାର ମାନେ ଯେନ୍ ଦିନ ବଢ଼ାସନ୍ ହେନ୍ତା ନ। ଆଉ କେନ୍ତା ଅଛନ୍ ଆପଣ ମାନେ, କମେଣ୍ଟରେ ବତାବେ ମତେ। ଦେଖୁନ୍, ଟାଇମ୍ ହେଇଯାଉଥିଲା ଏଇଟା 8:30 କି 9 ହେନ୍ତା ପାଖାପାଖି ହେଇଯାଇଥିଲା ନ। ଏ ଗୋଡ଼ ଧୁଆ ଧୁଇ ଚାଲିଥିଲା ହେନ୍ତା। ସରସି ତାପରେ କିନି ଆମେ ହେନୁ ପ୍ରସାଦ ଖାଇକରି ଆସୁ ସମସ୍ତେ। ଗୋଡ଼ ଧୁଇବାର ଲୋକ ତ ଆଠ ଲୋକ କି କେତେ ଅନ୍, ବାକି ଆମେ ସମସ୍ତେ ଯାଇଥିଲୁ, ସମସ୍ତଙ୍କୁ ଡାକିଥିଲେ ସେ ନାନୀ ପ୍ରସାଦ ଖାଇବାର ଲାଗି। ବେଲେ ହେନ୍ତା ନ ଛୁଆ ମାନେ ତ ଯାହା କରୁଥିଲେ ଯେ ଆଉ କାଣା କହେମି, ଯାତ୍ରା କରିନସନ୍ ପୁରା ନାଇଁ କହନ। ଆଉ ମୋର ୟୁଟ୍ୟୁବ ଚ୍ୟାନେଲ ବି ନୂଆ କରି ଏଇଟା କରିଛେ ମୁଇଁ, ଯେନ୍ ମାନେ ନୂଆ ଅଛନ୍ କିନି ସବସ୍କ୍ରାଇବ ଟେ କରିଦେବେ। ମୋର ୟୁଟ୍ୟୁବ ଚ୍ୟାନେଲର ନାଁ ହଉଛେ ମେହେର ସୁଜାତା ଲାଇଫଷ୍ଟାଇଲ ଅଛେ ମୋର ୟୁଟ୍ୟୁବର ନାଁ। ଆପଣ ମାନେ ସର୍ଚ୍ଚ ମାରିକି ଦେଖି ବି ପାରବେ। ଆଉ ସେନୁ ଲଙ୍ଗ ଭିଡିଓ ମାନେ ଦେମି ମୁଇଁ, ସେନୁ ଦେଖିବେ। ଇନୁ କେହେସି କି ଫେସବୁକରେ ଲଙ୍ଗ ଭିଡିଓ ଦେଇ ନାଇଁ ହୁଏ, ବେଲେ କିନି ଇନୁ ସର୍ଟ ସର୍ଟ ଭିଡିଓ ମାନେ ଦଉଛେଁ, ମିନି ବ୍ଲଗ ମାନେ, ଆଉ ସେନୁ ଲମ୍ବା ଭିଡିଓ ମାନେ ଦଉଛେଁ ମୁଇଁ। ଦଉଛେଁ ବେଲେ କାଣା, କାଲି ଗୁଟେ ହିଁ ଷ୍ଟାର୍ଟ କରିଛେଁ ନ, ଦେମି ଆଗକେ ମାନେ କହୁନ୍ ତ। ଏଇଟା ଟାଇମ୍ ହେଇଯାଉଥିଲା 8:30, 9 ହେନ୍ତା ପାଖାପାଖି ହେଇଥିଲା ନ। କାଁ କରବି, ସନ୍ଧ୍ୟାକେ ଆସବାର୍ ଡାକିଥିଲେ ନାନୀ, ବାକି ଯାଉନ୍ ଯାଉନ୍ ତ ଲେଟ୍, କାଁ କରମା କହୁନ୍। ଆଉ ଛୁଆମାନେ ବି ଟିଉସନ୍ ଫିଉସନ୍ ନୁ ଆସୁନ୍ ଆସୁନ୍ ଟାଇମ୍ ହେଇଯାଏସି ହେନ୍ତା। ବାକି ବହୁତ ବହୁତ ଭଲ୍ ଲାଗଲା ଗଲୁ ଯେ ପୂଜାକେ ଜାନିଛନ୍ କେଁ। ନିଜେ ତ କରି ନା ପାର ଏ କିନି କହ, କେନ୍କି ଗୁଟେ ଯିବ ଏନ୍ତା ପୂଜା ନିକି ବେଲେ ବହୁତ ଭଲ୍ ଲାଗ୍ସି। ଯାଇକରି ଦର୍ଶନ କରିକରି ଭୋଗ ଖାଇକରି ଆସ୍ଲୁ ବେଲେ କିନି ବହୁତ ହି ଭଲ୍ ଲାଗଲା ନ ହେନ୍ତା ନ। ଦେଖୁନ୍, ଏଟା ଜଣେ ଜଣେ କରି ସମସ୍ତଙ୍କୁ ଗୋଡ଼ ଧୁଆ ଧୁଇ ଚାଲିଥିଲା ଏଟା। ଅଲତା ଲଗଉଥିଲେ, ଏନ୍ତା ସମସ୍ତଙ୍କୁ କରୁଥିଲେ, ଭିଡିଓ ବନଉଥିଲି ବେଲେ ମୋରଟା ନା ଆସିନ ଆଉ ଏନ୍ତା। ଆଉ ବାକି ଲୋକଟା କରିଥିଲେ ନ ହେନ୍ତା, ଆଠ ଜଣକୁ କଲି ବାଇ ଲାଗୁଛେ, ଆଠ ଜଣକୁ କଲି। ହଁ, ଗଣୁଥିଲେ ସେ, ମୁଇଁ ଜାନିଛେଁ ନ। ଦେଖୁନ୍, ଏଟା ଭୋଗ ଖାଇ ଦେଇଥିଲୁ ଉପରକେ ଯାଇକରି ସମସ୍ତେ ବସିକରି ନ। ପ୍ରସାଦ ବି ବହୁତ ହି ବଢିଆ ଲାଗୁଥାଏ, ପ୍ରସାଦ ତ ପ୍ରସାଦ, ଭଲ ନାଇଁ ଲାଗବା କହୁନ୍ ତ। ଏଟା ସମସ୍ତେ ଆମର ପଡାର, ଜାନିଥିବେ ବି ଆପଣ ମାନେ, ଦେଖିଥିବେ ମୋର ଭିଡିଓ ମାନକେ ବି ବହୁତ ଲୋକ। ଭିଡିଓ ମାନେ କଣ୍ଟିନ୍ୟୁ କରୁନ୍, ସବୁ ଭିଡିଓ ମାନକେ ଡେଲି ଅପଡେଟ୍ ମାନେ ଦେବାକେ ଚେଷ୍ଟା କରମି ମୁଇଁ। ଆଉ କେନ୍ତା ଅଛନ୍ ବତାବାକେ ନା ଭୁଲବେ, ଯଦି ଭଲ ଲାଗବା ଲାଇକ୍ ଟେ କରିଦେବେ। ଜୟ ମା ସମଲେଇ, କେନ୍ତା ଅଛନ୍ ଆପଣ ମାନେ? ଆମେ ତ ଭଲ୍ ହି ଅଛୁ ନ। ଭିଡିଓଟା ହେଲା 14 ତାରିଖ ଦିନର ଭିଡିଓ, ଯେନ୍ଟା କି ମୁଇଁ ସକାଲୁ ଗଧା ପଧା ସାରିକରି କିନି ମତେ ଜଣେ ପଚରୁଥିଲେ, ତମେ ହେୟାରରେ କାଣା ଲଗାସ ଦିଦି, ଯେ ପୁରା କେତେ ବଢିଆ ଲଙ୍ଗ ହେଇକି ଥିସି ତମର ହେୟାର ବୋଲି ପଚରୁଥିଲେ। ମୁଇଁ ସବୁଦିନ କିନି, ସବୁଦିନ ତ ନାଇଁ, ଯେତେବେଲେ ବି ବାଲ୍ ଧୁଇସି କିନି, ଲିଭନ୍ ପୁରା ବଢିଆ ସେ ପୁରା ଲଗେଇ ଦେସି, ବେଲେ କିନି ବାଲ୍ ସଫ୍ଟ ବି ରହେସି, ଆଉ ତାପରେ ଗଲା ଯେ କିନି ବାଲ୍ ନାଇଁ ବି ଝଡ଼େ ଆଉ ଜଟ୍ ବି ନାଇଁ ହୁଏ। ଆପଣ ମାନେ ବି ଟ୍ରାଏ କରବେ। ବାକି ସେ ସିରମ୍ ଫିରମ୍ ନାଇଁ ଲଗାଏ ମୁଇଁ ହେନ୍ତା କିଛି, ଜଷ୍ଟ ଖାଲି ଲିଭନ୍ ଟିକେ ଲଗାସି ହେନ୍ତା ନ। ଆଉ ପୁରା ବଢିଆ ସଫ୍ଟ ହେଇକିରି ରହେସି। ଆଉ 2 ମାସେ 3 ମାସେ ଘେ ସ୍ପା କରାବେ କିନି, ଦେଖବେ ହେୟାର ଗ୍ରୋଥ ବହୁତ ବଢିଆ ହେସି। ଆଉ ବାଲ୍ ବି ବିଲକୁଲ ନାଇଁ ଝଡ଼େ, ବିଲକୁଲ, ବିଲକୁଲ ବୋଇଲେ ବିଲକୁଲ ନାଇଁ ଝଡ଼େ। ମୋରଟା କହୁଛେଁ କହୁନ୍ ତ, ବାକି କାହାଟା କେନ୍ତା ହଉଥିବା ଯେ ନାଇଁ ଜାନି ମୁଇଁ। ବାକି ମୋର୍ ବାଲ୍ କିନି ମୁଟେ ନାଇଁ ଝଡ଼େ ସ୍ପା କରାବାର୍ ଲାଗି, ଆଉ ଲଙ୍ଗ ବି ଜଲ୍ଦି ଜଲ୍ଦି ହଉଛେ ନ। ଆଉ ଏଇଟା ମୋର୍ ଥିଲା ଭ୍ୟାଲେଣ୍ଟାଇନ୍ ଗିଫ୍ଟ, ଏନ୍ ଦେଇଥିଲେ ମୋର୍ ହଜବେଣ୍ଡ, ତ ମୁଇଁ ବହୁତ ବହୁତ ଖୁସ୍ ହେଇଗଲି। କେନ୍ କି ଆମେ ଏଇ ଦିନ କିଆ ହେଲେ ଇଟା କରସୁଁ ଜାନିଛନ୍ କେଁ? ଯେତେବେଲେ ଆମର୍ ବିହା ଆଗରୁ କିନି ଏଇ ଦିନ ଫାର୍ଷ୍ଟ ଆମେ ଭେଟ୍ ପଡ଼ିଥିଲୁ, ତାର୍ ମାନେ ଦେଖବାର୍କେ ଯାଇଥିଲେ ସେ, ବେଲେ ହେଥିର୍ଲାଗି ଆମେ ଭ୍ୟାଲେଣ୍ଟାଇନ୍ ଦିନକେ ଟିକେ ସ୍ପେଶାଲ ମନାସୁଁ। ବାକି ଇହାଦେ ବ୍ଲାକ୍ ଡେ ମନଉଛନ୍ ସମସ୍ତେ, ଯେନ୍ଟା କି କିନି ପୁଲୱାମା ଆଟାକ୍‌ର ଜାନିଛନ୍ ନ ହେନ୍ତା। ବେଶୀ କିଛି ଏନ୍ତା ସେଲିବ୍ରେସନ୍ ନାଇଁ କରୁଁ, ଜଷ୍ଟ ମୋର୍ ଲାଗି ଗିଫ୍ଟ ଆନି ଦେସନ୍, ମୁଇଁ ଖୁସ୍ ହେଇଯାଏସି, ହେତ୍କି ତ କାଫି ହେ କି ନି କହ। ନିଜର୍ ହଜବେଣ୍ଡ ଛୋଟ୍ ଚକୋଲେଟ୍ ଟେ ଆନିଦେଲେ ବି ହେନୁ ହିଁ ବହୁତ ଖୁସି ଥିସି। ମୁଇଁ ତ କହେସି ଘାଏ ଘାଏ ଦେବା ଥିବାଟା ବଡ଼୍ ଜିନିଷ୍ ନାଇଁ ସେ, ଯେନ୍ କଥାବାର୍ତ୍ତା, ଯେନ୍ ସଉକ୍ କରସନ୍, ହେଟା ବଡ଼୍ ଜିନିଷ୍ ହେ କି ନି। ନାହେଲେ ତ ଆମେ ଶୋଇବେଲେ ସବୁବେଲେ ଘିନୁଛୁଁ, ନାଇଁ ସେ? ଦେଖୁନ୍ ତ, ମୋର୍ ଶାଢ଼ୀ ଭଲ୍ ଲାଗୁଛେ କେଁ? କମେଣ୍ଟ କରି କରି ମତେ କହେବେ। ଯଦି ଭଲ୍ ଲାଗୁଛେ କି ଲାଇକ୍ ଟେ କରିଦେବେ। ମତେ ବହୁତ ହି ଭଲ୍ ଲାଗଲା, ପୁରା ପ୍ଲେନ୍ ଥିଲା। ଆଉ ଇ କଲର୍ କିନି ମୋର୍ ପାଖେ ନାଇନ ଯେ ମତେ ଜହ ଭଲ୍ ଲାଗଲା, ହେଥିର୍ ଲାଗି ଜାନିଛନ୍ କେଁ। ଜଷ୍ଟ ଟିକେ ଟିକେ ଖାଲି ବର୍ଡର ଥିଲା ଆଉ ପୁରା ପ୍ଲେନ୍ ଥିଲା ଶାଢ଼ୀଟା। ଆଉ କପଡ଼ା ବି କିନି ବହୁତ ହି ସଫ୍ଟ ଲାଗୁଥିଲା। ଦେଖୁନ୍, ଏଟା ମୋର୍ ଗିଫ୍ଟ ଥିଲା। ଠିକ୍ ଅଛେ, ଭିଡିଓକେ ଏତ୍କି ନ ରଖୁଛେ, ଆମେ ଦେଖାମା ଫେର୍ ନେକ୍ସଟ ଭିଡିଓରେ। ଟାଟା।